ବଢ଼ିଆ ଥିବେ ଆର୍ ମୁଇଁ ବି ବହୁତ ଭଲ୍ ଅଛେ। ଆଉ ବ୍ୟାକଗ୍ରାଉଣ୍ଡ ଦେଖିକିନା ଆପଣମାନେ ବି ଜାନିଥିବେ ନ, ମୁଇଁ ଅଲଗା ଜାଗାରେ ଅଛେ। କେନୁ ଅଛେ ଯେ ଚାଲ ଦେଖାମି। ଆଉ ଖୁସି ଦେଖିକିନା ତମେ ମାନେ ବି ଜାନୁଥିବ ମୁଇଁ କେନ ଅଛେ ଯେ। ପହେଲା ତମେ ମାନେ ଟିକେ ଭାବ ମୁଇଁ କେନୁ ଥିମି ଯେ। ଆଉ ସେତେବେଲେ ତକ୍ ପହେଲା କମେଣ୍ଟ କରି ଦେଇଥ ମୁଇଁ କେନୁ ଅଛେ ଯେ। ଆଉ ଚାଲ ଦେଖାମି ମୁଇଁ କେନୁ ଅଛେ। ସୋ ଗାଇସ୍, ମୁଇଁ ଏଇଛେ ଇଟା ମୋର୍ ବେବି ଘରକେ, ଆର୍ ମୋର୍ ବେବି କାଣା କରୁଛନ୍ ଯେ ଟିକେ ଦେଖ। Hello guys. ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛ? କାଁ କରୁଛୁ? ଏଟା ଦେଖ, ଆମେ ଆଇଛୁଁ। ହାଇ କର, ହାଇ କର। ଇଟା ଦେଖ, ମୋର୍ ମାର ହାତ୍ କେନ୍ତା ହେଇଯାଇଛେ, ପୁଡ଼ି ଯାଇଛେ ଇଟା। ଇଟା ଆମେ ଦେଖିଯାଇଛୁଁ। ଇଟା ଦୁଇଟା ମା, ଦୁଇ ଲୋକ ଦେଖ। ଇଟା କରି ଇନୁ କିନି ନାଟ୍ ହଉଛେ, ବେଲେ ସେଥିର୍ ଲାଗି ଇ ମତେ ସକାଲୁ ହିଁ ଫୋନ୍ କରିଥିଲା, ନାଟ୍ ଦେଖି ଆସ, ଆସ ବୋଲିକିରି। ଲେକିନ୍ ବାପା ମାର୍ ଉସ୍ତାର୍ ହେଲେ ଆସ୍ମା ବୋଲିକିରି ଭାବିଥିଲି, ଆର୍ ମୁଇଁ ତ ନାଟ୍ ଦେଖି ନାଇଁ ଆସେ, ମୁଇଁ ପିଙ୍କିକେ ଦେଖି ଆଇଛେ, ଆର୍ ମାର୍ ହାତ୍ ହେନ୍ତା ହେଇଛେ ଯେ ମାକେ ଦେଖି ଆଇଛେ। ତ ନାଟ୍ ଦେଖବାର୍ ବାହାନାରେ ସମସ୍ତଙ୍କର୍ ସାଙ୍ଗେ ଭେଟ୍ କଲୁ, ସମସ୍ତେ ଆଇଛନ୍, ବହୁତ ଭଲ୍ ଲାଗୁଛେ। ଏଟା ଦୁହି ମା ଗପସପ ହଉଛନ୍ ପଛାଡ଼େ, ଆର୍ ପିଙ୍କି ସିଆଡ଼େ ରାନ୍ଧୁଛେ, ବାକି ସମସ୍ତେ ବି ଆସ୍ଲେନ। ତ ବ୍ଲଗ୍ରେ ତମେ ମାନେ କଣ୍ଟିନ୍ୟୁ ରହ, କାଣା କାଣା ହେବା, କେତେ ମଜା କରବୁ ଯେ ଆପଣମାନେ ଇ ବ୍ଲଗ୍ରେ ରହୁନ୍ ଯେ ପୁରା ଜାନି ପାରବେ। ସୋ ଫିଲହାଲ ଆମେ ପହଞ୍ଚିଛୁ ଆରୁ ଇହାଦେ ଟାଇମ୍ ହେଇଗଲାନ 7 ବଜଲାନ। ଆଉ ନାଟକଟା ପିଙ୍କି ଘରର୍ ଘର୍ ସାମନେ ହିଁ ହଉଛେ। ତ କେନ୍ତା ହେବା, କାଣା ହେବା ଯେ ଆପଣମାନଙ୍କୁ ଦେଖାମୁ, ବ୍ଲଗ୍ରେ କଣ୍ଟିନ୍ୟୁ ରହ। ସୋ ତାରପରେ ଆମର୍ ଲାଗି ଅନା ହେଇଥିଲା ନାସ୍ତା, ନାସ୍ତା ସାଙ୍ଗେ ଚାହା, ଆଉ ଇଆଡ଼େ ବେବି କାର୍ ସାଙ୍ଗେ କଥା ଲାଗୁଛେ। ତ ଆମେ ଖାନା ପିନା କରି ସାରଲୁ ଆର୍ ଫିଲହାଲ ବାହାରୁଛୁଁ ଦେଖି। ଗାଇସ୍, ଫିଲହାଲ ଟାଇମ୍ ହେଲାନ କେତେରେ? 10:08। 10:08 ହେଲାନ, ଆଉ ମୂଲ୍ ହେଇଗଲାନ ସିଆଡ଼େ। ମୂଲ୍ ହେଲାନ ସିଆଡ଼େ। ତ ଇହାଦେ ଯାଉଛୁଁ ଆମେ ଦେଖି ଯିମୁ, ଇଟା ମୋର୍ ମମି। ମା, କେନ୍ତା ଲାଗୁଛେ? ଚାଲ ଭାଇ। ତ ଫିଲହାଲ ନାଟ୍ ନୁହେଁ ଦେଖବାର୍ ଥିଲେ ଆମେ ଦୁଇ ଲୋକ ଯିମୁ। ଆଗରେ ଆଗରେ ବସମୁ। ଆଗରେ ବସମୁ ବୋଲିକରି କହୁଛେ, ଯାଏସୁ କାଣା କାଣା ହଉଛେ ଆପଣମାନଙ୍କୁ ବି ଦେଖଉଛୁ। ବ୍ଲଗ୍ରେ କଣ୍ଟିନ୍ୟୁ ରହ। ସୋ ଗାଇସ୍, ଇଟା ଆମେ ସମସ୍ତେ ବାହାରଲୁନ ନାଟକ ଦେଖବାର୍ ଲାଗି, ଆରୁ ଇଟା ସମସ୍ତେ ଆମେ ଘର୍ ବାଟେ ଠିଆ ହେଇଛୁ, କାଁ କରିନା ଘର୍ ସାମନେ ହିଁ ନାଟକ ହଉଛେ, ଯେନ୍ତା କି ଆପଣମାନେ ଦେଖିପାରବେ। ଆରୁ ଆମେ ପୁରା ସାମନାକେ ଯିମୁ, ଆରୁ ଫାଇନାଲି ଆମେ ପଲେଇ ଆସ୍ଲୁ ସାମନାକେ, ଆଉ ଇନୁ ଆମେ ବସିଛୁଁ, ଦେଖୁଛୁଁ, ବହୁତ ଉସତ ଲାଗୁଛେ ଆମକୁ ଦୁହି ଲୋକ୍ ସାମନାରେ ବସିଛୁଁ ସେଥିର୍ ଲାଗି। ସୋ ତାରପରେ ତାକର୍ ଏଣ୍ଟ୍ରି ହେଲା, ଆର୍ ଦେଖ ଆମର୍ ଗ୍ରୁପ୍ ସମସ୍ତେ ହେଟା ପିଣ୍ଢାନ ବସିଛନ୍, ଆର୍ ଯେତେ ବସିଛନ୍ ସବୁ ଆମର୍ ଟିମ୍ ହିଁ, ଆରୁ ଆମେ ଦୁହି ଲୋକ ଟିକେ ଇଆଡ଼େ ବସିଛୁ, କାଁ କରି ବେଲେ ଆମକୁ ସାମନାରେ ଭିଡ଼ିଓ କରବାର୍ ଥିଲା। ଟିକେ ସାଇଡ୍ ଆଡ଼େ ବସିଛୁ, ଫିର୍ ବି ଆପଣମାନଙ୍କୁ ସବୁ କିଛି ଦେଖିପାରବେ। ତାରପରେ ଇ ତାକର୍ ମାନଙ୍କର୍ ଇଟା ଏଣ୍ଟ୍ରି ହେଲା, ମାନେ ଘାଏ ସାଇରି ମାରନ୍, ତାରପରେ ଗୁଟେ ଗାନା ଗନ୍, ତାରପରେ ଡାନ୍ସ ହୁଏ। ଆଉ ଡାନ୍ସର କଥା କାଣା କହେମି, ସବେ ଲେସଡ଼େ ଲେସଡ଼େ ନାଚୁଥିଲେ, ମତେ ବିଲକୁଲ ଭଲ୍ ନାଇଁ ଲାଗଲା। ତମେ ମାନେ ତ ଜାନିଛ, ନାଟକ୍ ଭିତରେ ଯଦି ସମ୍ବଲପୁରୀ ବାଜିଗଲା, ଯେତେ ସମ୍ବଲପୁରିଆ ସେନୁ ଥିବେ, ସବକୁ ଉସତ୍ ଲାଗିଯାଏସି। କାଁ କରି ବେଲେ ନାଟକ୍ ବାଲେ ଯେନ୍ ମାନେ କଟକିଆ ଥିସନ୍ କି, ସେମାନେ ଖାଲି ତାକର୍ ଗୀତ୍ ମାନେ ଡାନ୍ସ କରସନ୍, କରସନ୍, ଆଉ ଗୁଟେ ଦୁଇଟା କି ତିନିଟା ମାତ୍ର ଆମର୍ ସମ୍ବଲପୁରୀ ଗୀତ୍ ଯେନ୍ ଦେସନ୍ କିନି, ସେତେବେଲେ ଇ ପ୍ରକାର ମଜା ଲାଗ୍ସି। ସେ ଡାନ୍ସ ସେମାନେ ଭଲ୍ କରୁନ୍ କି ନାଇଁ କରୁନ୍, ବାକି ସେ ଗାନାରେ ପୁରା ଛାତି ଦୁଲକି ଯାଉଥିସି। ଇ ଲୁକର୍ ଡାନ୍ସ ପୁରା ବାହାରିକି ଆସି ବାଗିର୍ ଲାଗିଯାଏସି। ଆରୁ ଇ ଡାନ୍ସର ସବୁଥିରୁ ବଢ଼ିଆ ଜିନିଷ୍ କାଣା ଲାଗଲା କହ ତ, ଇଟା, ଇମାନେ ଯେନ୍ ଆସିକିନା ଏନ୍ତା ଡାନ୍ସ କଲେ କିନି, ଇଟା ସବୁଥିରୁ ଭଲ୍ ଲାଗଲା। ଆଉ ଇମାନେ ଭଲ୍ ଗୁଟେ ଗୁଟେ ଡାନ୍ସ ବଢ଼ିଆ କରୁଥିଲେ, ଆରୁ ଗୁଟେ ଗୁଟେ ଲେସଡ଼େଇ ଦଉଥିଲେ। हे हरि राम, ये क्या हो रहा है? ବାକି ଗୁଟେ କଥା, ଇମାନେ ଗାନା ତ ବଢ଼ିଆ ଗାଉଥିଲେ, ବାକି ଯେନ୍ ଷ୍ଟାଇଲ୍ରେ ଗାଉଥିଲେ ନା, ପୁରା। ପୁରା ମୁଇଁ ରହି ହିଁ ନା ପାରତି। ମୁଇଁ ଫେର୍ ସାମନେ ବସିଛେ ବେଲେ ମତେ ବହୁତ ହସା ଲାଗୁଥିଲା। ମତେ କାଣା, ପିଙ୍କିକେ ବି ବହୁତ ହସା ଲାଗୁଥିଲା। ସୋ, ଆଉ ଗୁଟେ ଦୁଇଟା ଡାନ୍ସ ଆଉ ଗାନା ପରେ ଆମର୍ ଆଜିର ଅପେରାଟା ଷ୍ଟାର୍ଟ ହେବା, ମାନେ ନାଟକଟା ଆଜିର ଷ୍ଟାର୍ଟ ହେବା। ଆଉ ବର୍ତ୍ତମାନ ଇଟା ସମସ୍ତେ ଆମେ ବସିଛୁଁ, ଆମର୍ ପାର୍ଟି ମାନେ ସିଆଡ଼େ ବସିଛନ୍। ତ ଇଟା ଆନାଉନ୍ସମେଣ୍ଟ କାଣା କାଣା ଚାଲୁଛେ, ତାର୍ ପରେ ଚାଲ ନାଟକ ଷ୍ଟାର୍ଟ ହେବା, ମୁଇଁ ଆପଣମାନଙ୍କୁ ସେଟା ଦେଖଉଛେଁ। ମନ୍ଦିରର 22 ପାହାଚଠୁ ବି ବଡ଼। ତୁ ଖାଲି ମୋ ମା ନୁହେଁ, ତୁ ମୋ ଲକ୍ଷ୍ମୀ ଠାକୁରାଣୀ। ପର ଘରକୁ ଚାଲିଯିବି ନା, ସେଇଥିପାଇଁ ମୋ ସମସ୍ତ ସ୍ୱାଭିମାନକୁ ତୋ ଉପରେ ଅଧିକାର ଭାବି ପ୍ରକାଶ କରିଦେଲି। ମତେ କ୍ଷମା କରିଦେବୁ ଲୋ, ମତେ କ୍ଷମା। କ୍ଷମା କରିଦେବି ସତ। ବିହା କରୁଛନ୍ ଦେଖ ରେ, ଦେଖା। ମୁଇଁ ଖାଲି ଗୁଟେ କଥା କହେମି, ମାନେ ଇ ଆର୍ଟିଷ୍ଟ ମାନେ କେନୁ ଏତ୍କି କାନି ଆନିଥିସନ୍ ୟାର୍, ପୁରା ବାହାରର୍ ଲୋକ୍ ଯେତେ ଦେଖୁଥିବେ ସେ ତାକୁ ବି କନି ନେସନ୍। ମୁଇଁ ଯେନୁ ବସିଥିଲି କିନି ଆଖେ ପାଖେ ଯେନ୍ତା କାନ୍ଦୁଥିଲେ, ତମକୁ ମାନଙ୍କୁ ଦେଖେଇଦେଲେ ତମେ ମାନେ ହସି ପକେଇଥିତ ଜିନିଷ ତ ପୁରା ହେତ୍କି। ଆରୁ ଆର୍ଟିଷ୍ଟ ମାନଙ୍କୁ ଧନ୍ୟବାଦ ପୁରା, କାଣା କହେମି, ଏତ୍କି ଇମୋସନାଲ୍ ହେଇକରି କାନ୍ଦି ପକଉଛନ୍ ଯେ, ମତେ କେନ୍ତା ଲାଗିଗଲା। ଯେହେତୁ ତୋ ଭାଇର ଡିଣ୍ଡିମଟା ବାଜିବା ଆଗରୁ ଆଉ ଠିଆ ହେଇଛୁ କାହିଁକି? ଆମେ ମାଉସୀ ଦିଟା ବିଷ ଖାଇ ଆତ୍ମହତ୍ୟା। ଆଲୋ, ଠିଆ ହୁଅନ୍ତୁ। ଏବେ ହେବା। ଏବେ ହେବା। ଜାତ କଥା ଶୁଣି ଏମିତି ପଦକ୍ଷେପ ନେବା ଆଦୌ ଉଚିତ ନୁହଁ। ଦୁର୍ଘଟଣା ସହିତ ଜାତକର କୌଣସି ସମ୍ପର୍କ ନାହିଁ। ଏସବୁ ହେଉଛି ଅନ୍ଧବିଶ୍ୱାସ। ତାହେଲେ କୁହ, କୋଉ ସମ୍ପର୍କ ବିଶ୍ୱାସକୁ ନେଇ ଆମେ ବଞ୍ଚିବୁ? ଆଉ ଇନୁ ମୁଇଁ ଗୁଟେ କଥା ଜାନି ପାରଲି, ସବୁ କଲାକାର ନା ପୁରା ବହୁତ ହାର୍ଡଲି ତାକର୍ କଲାକେ ପ୍ରଦର୍ଶନ କରସନ୍, ବୁଝଲ। ଆମରଟା କେନ୍ତା ଆମେ ଡାନ୍ସ ପୁରା ଏତ୍କି ଜୋସ୍ ସେ କରସୁଁ କି ସମସ୍ତେ ନାଚି ପକାସନ୍, ହେନ୍ତା କଥା। ଇମାନେ ତାକର୍ ଇମୋସନ୍କେ କିନି ଇ ପ୍ରକାରେ ଷ୍ଟେଜ୍ ଉପରେ କିନି ସବକୁ ଦେଖଉଛନ୍ ଯେ ମାନେ କାଣା କହେବ, ପୁରା ରିଏଲ୍ ଜିନିଷ୍ ଏ ବଲବ। ଆଉ ଯେନ୍ତା କାନ୍ଦୁଛନ୍, ମୁଇଁ କାଣା କହେମି, ଯେତେବେଲେ ଇମୋସନାଲ୍ ସିନ୍ ଆଉଛେ ନା, ଇ ପ୍ରକାରେ କାନ୍ଦୁଛନ୍, ମୁଇଁ କାଣା କହେମି, ଧନ୍ୟବାଦ ଏ ତାହାକୁ ୟାର୍। ମୁଁ ଆସୁଛି ଭାଉଜ, ତୁମକୁ ବାହାରେ ଅପେକ୍ଷା କରିଛି। ଆସୁଛି। ଆସୁଛି, ଆସୁଛି। ଇ ଦୁଇ ଲୋକର୍ ସାଙ୍ଗସରତା ଦେଖିକରି ଆମର୍ ଦୁଇ ଲୋକ କନା କନା ଲାଗି ଯାଉଛେ। ଆମେ ଦୁଇଟା ମୋବାଇଲ ଲାଗୁଛେ। ଦେଖା। ଦେଖ, ଇ ଭୁକା ଅଛେ। ଅସମ୍ଭବ ଏଇ ଦୁନିଆ। ହେ ଖାନା ଆନି ଦଉଛେ, ଖାନା ଆନି ଦଉଛେ। କରିବାକୁ ଚାହୁଁଥିବା ମଣିଷଟା ଏମିତି ଭୋକରେ କେମିତି ଡହଳ ବିକଳ ହଉଛି। ହଁ, ଶୁନ, ଶୁନ, ଦେଖ। ଏ ରାଜୁ, ଏଇ ନେ। Oh my God! ଦେଖ, କେନ୍ତା ଖୁଏଇ ନଉଛନ୍, ଦେଖ। ଥରେ ଥରେ ଚିନ୍ତା କରିଥାନ୍ତୁ। ଏ ରାଜୁକୁ ଛାଡ଼ି ସୁଦାମାଟା ବଞ୍ଚିବ କେମିତି? ଠିକ ଅଛି, ମରିବୁ ତ? ମୁଁ ଘର ଭିତରକୁ ଯାଇ ଦଉଡ଼ିଟା ନେଇ ଆସୁଛି। ଦୁଇ ପାଖରେ ଏକା, ଦୁଇଟା ଫାଶ ବନେଇ ଏକା ସାଙ୍ଗରେ ଝୁଲି ପଡ଼ିବା। କାନ୍ଦିବା ପାଇଁ ତୋ ପାଇଁ ମୁଁ ନଥିବି। ତ ଗାଇସ୍, ଦେଖ, ଆମେ ଛୁଆ କେତେ ଟାଇମ୍ ଟେ? ଏଇଟା ହଉଛି 3:24 ହେଲାନ, ଫିର୍ ବି। ଟାଇମ୍ ଦେଖିନେ ଅଧା ଲୋକକୁ ବିଶ୍ୱାସ ବି ନାଇଁ ଲାଗୁ। ନାଇଁ ଲାଗୁଥିବା। ରହ, ଟାଇମ୍ ଦେଖୁଛେ। ଏ ହେ। ଟାଇମ୍ ଦେଖ, 3:24 ହେଲାନ। ଆର୍ ବର୍ତ୍ତମାନ ଆମେ କାଣା ନାଟକ ଦେଖି ସାରିଛୁ, ଇହାଦେ। ଇହାଦେ ଜଷ୍ଟ ସଲା, ଆର୍ ଘରକେ ଆଇଛୁ। ଦେଖି ସାରିଛୁ। ମୋର୍ ବେଟାକେ ମୁଇଁ ଟିକେ ଧରିଛେ, ବେଟା କି ବେଟି ଏଲୁ? ବେଟା ଏଲୁ। ବେଟା ଏ, ମୋର୍ ମାଖନ୍ ତୁନ୍କେ ଟିକେ ଧରିଛେ, ଦେଖ। କୁନ୍ଦୁରୁ ବାଡ଼ି ଦିଛେ, ଦେଖ କୁନ୍ଦୁରୁ। ଏ ହେ। କେଲି? ବାବୁର ମାହୁର ମେଛାକେ। ଆମେ ଦୁହି ଲୋକ ଦେଖ ଏକା ଏକା ଟିକେ ଟିକେ ଦିଶୁମୁ। ଅସମ୍ଭବ କଥାଟା କେବେ ସମ୍ଭବ ନାଇଁ ହୁଏ। ଆ ଦେଖ, ଟିକେ ଟିକେ ଏକା ଏକା ଦିଶୁଛୁ ଗୋଲୁ ମୋଲୁ ବାଗି। ମତେ ନା। ତ ଗାଏସ୍, ଇଟା ମୋର୍ ଫାର୍ଷ୍ଟ ଟାଇମ୍ ଏ, ଏତ୍କି ଟାଇମ୍ ତକ୍ ମୁଇଁ ଦେଖିଛେଁ। ଆଉ ଗୁଟେ ଇଟା ମୋର୍ ଫାର୍ଷ୍ଟ ଟାଇମ୍ ଏ କି ମୁଇଁ ଗୁଟେ ନାଟକ୍‌କେ ମାନେ ପୁରା ଆରମ୍ଭନୁ ପୁରା ଶେଷ ତକ୍ ଦେଖିଛେଁ। ମୋର୍ ଲାଇଫ୍‌ର ଇଟା ଗୁଟେ ମାନେ କାଣା ବୋଲସନ୍ ଗା, ସବୁଦିନ ୟାଦଗାର ରହେବା, ହେନ୍ତା ଟାଇପ୍‌ର ଏ। ମୁଇଁ କେଭେ ନାଟକ୍ ନାଇଁ ଦେଖେ ହେଲା, ଅତିଥି ସେ ରେକର୍ଡ ଡ୍ୟାନ୍ସ ଦେଖସି ଆର୍ ଶୁଇ ପଡ଼୍ସି। ଆଉ ଏଜ୍ ପୁରା ସାମନେ ବସିଥିଲି ପୁରା ଷ୍ଟେଜ୍‌ର, ଆଉ ପୁରା ସବୁ ଜିନିଷ୍‌କେ ଡିପଲି ମୁଇଁ ଦେଖି ପାରୁଥିଲି ଆର୍ ସବୁକେ ବୁଝି ପାରୁଥିଲି ବେଲେ ସେଥିର୍ ଲାଗି ନାଟକ୍ ଦେଖବାର୍ ଲାଗି ଇଚ୍ଛା ଲାଗ୍ସି। ଆର୍ ଯେନ୍ ଯେନ୍ ମାନେ ନାଟକ୍ ଅରିଜିନାଲ୍ ଜିନିଷ୍ କାଣା ଯେ ବୁଝି ନାଇଁ ପାରନ୍, ସେ ଷ୍ଟୋରି କାଣା ଯେ ବୁଝି ନାଇଁ ପାରନ୍, ସେ ତାକୁ ବାଧ୍ୟ ଝୁମରା ହିଁ ଲାଗ୍ସି। ଆର୍ ଯେନ୍ ମାନେ ଷ୍ଟୋରି ବୁଝି ପାରସନ୍, ତାକୁ ଝୁମରା ନାଇଁ ଲାଗେ। ହେନ୍ତା ହେଲା ଆଜି ମୁଇଁ ଜାନି ପାରଲି। ମୁଇଁ ପ୍ରାୟତଃ ଟାଇମ୍ କି ନାଟକ୍ ଦେଖବାର୍ ଲାଗି ଚେଷ୍ଟା କରସି, ଦିନେ ଦିନେ ବେଶୀ ଟାଇମ୍ ତକ୍ ଦେଖବାର୍ ଲାଗି ଚେଷ୍ଟା କରସି, ବାକି ଦେଖି ନାଇଁ ପାରେ, କାଁ କରବ, ଝୁମରା ଲାଗ୍ସି। ବାକି ଇଥର କେନ୍ତା ହେଲା ଯେ କି ପୁରା ନାଟକ୍ ଏକନୁ ପୁରା ସେ ମୂଲୁନୁ ପୁରା ଶେଷ ତକ୍ ଦେଖଲି। ତ ଯେତେ ମୋର୍ ପାଖେ ଭିଡ଼ିଓ ଅଛେ, ଆପଣମାନଙ୍କୁ ସେଟା ମାନେ ଦେଖଉଛେଁ, ଆରୁ ଯେତେ ନାଇଁ ନ କାଣା କର୍ମା, ମୁଇଁ ଏକ୍ସପ୍ଲେନ୍ ବି କରିନେମି ନାଇଁ ତ ଆଉ ଗୁଟେ ଭିଡ଼ିଓରେ। ତ ଚାଲ।